ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍, ସମସ୍ତଙ୍କୁ ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ପୁଣି ଥରେ ଆପଣମାନଙ୍କୁ ଆମର ଛୋଟିଆ ବ୍ଲଗ୍ରେ ସ୍ୱାଗତ ଅଛେ। ଆଜ୍ ସଣ୍ଡେ ଅଛେ, ସଣ୍ଡେ ମୋର କ୍ଲାସ୍ ହୁଏ, ଡ୍ରଇଂ କ୍ଲାସ୍। ଚାଲୁନ୍, ସଣ୍ଡେ ଆଜ୍ କାଏଁ କାଏଁ କାମ କରନୁ, ଭିଡ଼ିଓରେ କଣ୍ଟିନ୍ୟୁ ଥିବେ, ଦେଖାମୁ। ଏଟା ଗାଈଟା ଆସିଛେ ଆମ ଘରକେ, ଖାଇକେ ମାଗୁଛେ, ଆସିଯାଏ ସକାଳ ସକାଳ। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ଥିବେ। ଆଉ ଭିଡ଼ିଓ ଭଲ ଲାଗେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ବି କରିଦେବେ। ଫ୍ରେଣ୍ଡସ୍, ଦେଖୁନ୍ ଟୁକୁ କାଁ କରୁଛେ। ଇଟା, ଏଟା, ଏଟା, ଏଟା ଦେ। ଇଟା ନି ଖାନ୍। ଭାତ ହେଇଗଲାନ। ଆଜ୍ ଟିଟୁର ବାପା ଯାଇଛନ୍ କ୍ଲାସ୍, ତାଙ୍କର ସଣ୍ଡେ କ୍ଲାସ୍ ଆଜି। ଭାତ ହେଇଯାଇଛେ। ଚନା, ଏଟା ଲାଲ୍ ଚନା ସିଝେଇ ଦେଇଛେଁ, ଲାଲ୍ ଚନା ଆଲୁ ତରକାରୀ କରବି। ଦେଖୁନ୍, କଢ଼େଇ ଗରମ ହେଇଗଲାନ, ତେଲ୍ ବି ଦେଇ ଦେଇଛେଁ। ଟିକେ ଗୋଟେ ହାତେ ପ୍ରୋବ୍ଲେମ୍ ହେସି ଭିଡ଼ିଓ କରବାର୍ ଲାଗି। ଟିକେ ମସଲାଟା ପକେଇ ନେସି। ଦେଖୁନ୍, ତେଲ୍ ତ ଗରମ ହେଇଯାଇଛେ, ଟିକେ ପଞ୍ଚ ଫୁଟନ୍ ଦେମା। ମସଲା ଦେଇଦେମା। ଗରମ ହେଇଯାଇଥିଲା। ଏଟା କିଛି ନି ଦେଇ, ପିଆଜ, ଲେସୁନ, ମିର୍ଚା ଖାଲି ଅଛେ, ଅଦା ନି ଦେଇ, ଏଇଟା ହିଁ ଦେଇ ଦେଇଛେଁ। ମସଲା ଡବାରେ ଟିକେ ପାଏନ୍ ଦେଇଦିଏ। ଟିକେ ଭାଜି ହଉ। ଏଠି ଟୁକୁ ମକେ ପରେଶାନ କରୁଛେ। ଦେଖୁନ୍, ଆସିକିରି ମୁଇଁ ଏଠି ଛେଙ୍କି ହଉଛେ, ଇଆଡ଼େ ସବୁ ଗରମ ଜିନିଷ ସବୁ ଅଛେ। ନା ଟୁକୁ? ଏ ବୋଦା, ବଦମାସି ରେ। ଟୁକୁର ବାଜି ଯାଇଛେ। ଦେଖ ବାବା, କେନେ ବାଜିଛେ ଗୋ? ଟିକେ ଦେଖେଇ ଦେ ବେଟା। ଦେଖେଇ ଦେ ଗୋ, ଦେ। ଆଁ କରିଦେ, ଆଁ କରିଦେ। ର। ଦେଖେଇ ଦେ, ଦେଖେଇ ଦେ। ଓ କରିଦେ। ଲୁକି ଯାଉଛେ। ପଡ଼ିଯିମା। ଦେଖା ତ, ଦେଖା ଟିକେ। ଟୁକୁର ଓଠରେ ବାଜି ଯାଇଛେ ଏଇଟା। ର, ନି କହନ୍ତା ଦୁଖାବା। ଓଠରେ ବାଜି ଯାଇଛେ। ନା ଗୋ, ମୁଢ଼ି ଡବାରେ ପୁରା ଜୋର ସେ ବାଜିଗଲା। ଚଢୁଥିଲା ମୁଢ଼ି ଡବାରେ। ଏଖେନ୍ ଇଏ ଗୁଟେ ଚଢୁଛେ। ହେଁ, ମାକଡ଼ ଏକା ସବୁ ହାନ୍ ଆମର। ପଡ଼ିଯିବୁ ନା ଟିଟୁ? କହେଲା ବେଲକେ ଆହୁରି ଉତ୍ପାତ ହଉଥିସୁ। ଚଲ, ଚଲ, ସିଆଡ଼େ ଚଲ ତ। ଏଠି ନିଆଁ ପାସେ ନାଇଁ ବାବୁଟା। ଚଲ, ଉଠ। ଉଠ, ଉଠ, ଉଠ। ଦେଖୁନ୍, ହେଇଗଲା ନା। ବାବୁ। ଦେଖୁନ୍, ହେଇଗଲା ମସଲା। ମୁଇଁ ଏଇଟା ଦେଇଦେଲି ଚନା ଆଲୁଟା। ଘାଟିକି ପାନି ଦେଇଦେବି। ଗୁଟେ ହାତେ ନି ହେବାର୍, ଟିକେ ପ୍ରୋବ୍ଲେମ୍ ହଉଛେ। ମୁଇଁ ପାନି ଦେଇନିଏ, ତାପରେ ଦେଖାବି। ଏ ବା, ଶୋଇ ଯାଉଛୁ କେଁ? ଦେଖୁନ୍, ପାନି ଦେବାର ଆଗରୁ ମୁଇଁ ଟିକେ ମସଲା ଦେଇ ଦେଇଛେଁ, ଛୋଲେ ମସଲା। ଏଟା ଦେଲେ ବହୁତ ଭଲ୍ ଟେଷ୍ଟ ଆସ୍ବା। ଟୁକୁ ଇଆଡ଼େ ପାପୁ ହେଇଛେ, ହେଥିର୍ ଲାଗି ମକେ ପ୍ରୋବ୍ଲେମ୍ ହଉଛେ। ମୁଇଁ ପାନି ଦେଇ ନେସି, ତାପରେ ଦେଖଉଛେଁ। ଦେଖୁନ୍, ଦେଇ ଦେଇଛେଁ ପାଏନ୍। ଟିକେ ହାଇ କରିଦେମା। ଫୁଟି ନଉ, ଫୁଟି ଗଲେ ଆମର୍ ତରକାରୀ ହେଇଯିବା। ଆଜ୍ ଖାଲି ଏଇଟା ସବଜି, ଆଉ କିଛି କରିନି। ଟୁକୁ ସାଙ୍ଗେ କେତେ କାଏଁ ରାନ୍ଧବ? ଟୁକୁ ଏଖେନ୍ ବି ମନେ ପାପୁ ହେଇଛେ, ଏଖେନ୍ ଶୋଇବା, ତାକେ ଭାତ ଖୁଆଇଦେବି, ଶୋଇବା ସିଏ ବି। ଟୁକୁ ଶୋଇଗଲା, ଭାତ ବି ନି ଖାଇ। ବହୁତ ଜୁମାରେ ଥିଲା ସେ। ନା ବାବୁ, ନା ବାବୁ କହୁଛେ, ଶୋଇ ଯାଇଛେ ସେ। ଦେଖୁନ୍ ଚଲା, ତୁନ୍ ହେଇଛେ କି ନି। ତୁନ୍ଟା ବସେଇ ଦେଇଥିଲି ପାଏନ୍ ଢାଲିକିରି। ଆଉ ଟିଟୁ, ଏ ଦେ। ଚାଲୁନ୍ ଦେଖଉଛେଁ, ଆମର୍ ମୋବାଇଲର ଟିକେ କ୍ୟାମେରା ଖରାପ ଅଛେ, ଦେଖୁନ୍ ଧୂଆଁ ଧୂଆଁ ଦିଶୁଥିବା। ଗରମ ବହୁତ ପୁରା। ଦେଖୁନ୍, ତରକାରୀ ରେଡି, ଝୋଲ୍ ନଥିବା। ମୋର୍ କ୍ଲାସ୍ରୁ ମୁଇଁ ଆସିଗଲି, ଏଖେନ୍ ଭାତ୍ ବଢ଼ା ଚାଲିଛେ। ବହୁତ ଜୋରସେ ଭୋକ୍ ଲାଗୁଛେ, ଖାଇବାର ଅଛେ। ଟୁନି କାଁ ତୁନ୍ ରାନ୍ଧିଛେ? କାଁ ତୁନ୍ ତୁନ୍? ଚନା ଆଲୁ ତରକାରୀ ରନ୍ଧା ହେଇଛେ। ସେଣ୍ଟ ବହୁତ ସୁନ୍ଦର ଲାଗୁଛେ, ସେଣ୍ଟରୁ ମାନେ ଆଉ ଭୋକଟା ବଢ଼ିଗଲା ମୋର୍, ମୁହଁରୁ ପାନି ବି ପଡ଼ି ଯାଉଛେ। ଚଲୁନ୍ ଖାଇମା ଏଖେନ୍। ଟିଟୁର ପ୍ଲେଟ୍। तुम इधर। ମିର୍ଚା ଗୁଟେ ଦବ। ଟିଟୁ, ହାତ ଧୋଇଲୁ କି? ହଁ, ଏଖେନ୍ ଆମେ ଖାଇବାର ଷ୍ଟାର୍ଟ କରୁଛୁଁ। ଖାଇ ସାରଲା ପରେ ଭିଡ଼ିଓ କରମୁ। ଭିଡ଼ିଓରେ କଣ୍ଟିନ୍ୟୁ ଥିବେ। ଆଉ ଯେ ବି ନୂଆ ଚ୍ୟାନେଲରେ ଅଛନ୍, ସବସ୍କ୍ରାଇବ୍ କରବେ, ସେୟାର କରବେ, ଲାଇକ୍ ବି କରିଦେବେ। ଦେଖିପାରୁଥିବେ, ଡ୍ରଇଂ ଷ୍ଟୁଡେଣ୍ଟ ମାନେ ଡ୍ରଇଂ ବନେଇଛନ୍। ବେଶୀ ବଡ଼ ଛୁଆ ନୁହନ୍, କ୍ଲାସ୍ 2, କ୍ଲାସ୍ 3ର ଛୁଆମାନେ, ତାମାନେ ଶିଖା ହଉଛେ, ବନଉଛନ୍। ଡ୍ରଇଂ କ୍ଲାସ୍ ଆଉ ଡ୍ରଇଂ କେନ୍ତା ବନଉଛନ୍, କମେଣ୍ଟ କରବେ। ଚାଲୁନ୍, କ୍ଲାସ୍ ଜଲଦି ଯିମି, 5, 5:30 ବଜେ ଷ୍ଟାର୍ଟ ହେବା, 7 ବଜେ ସରବା। ଇ ଡ୍ରଇଂଟା ପେନସିଲ୍ କଲର୍ରେ ବନା ହେଇଛେ। ଆଉ ଏଇଟା ଦେଖିପାରୁଥିବେ, କ୍ୟୁଟ୍ ବିଲେଇ ଦୁଇଟା, ଏଇଟା ସଫ୍ଟ ପେଷ୍ଟାଲରେ ବନା ହେଇଛେ। ଫ୍ରେଣ୍ଡସ୍, ଆମର୍ ଖିଆପିଆ ସରଲାନ। ମୁଇଁ ଡ୍ରଇଂ କ୍ଲାସ୍ରୁ ଆସିଗଲି 7:30 ପାଖାପାଖି। ଟୁନି ଆଡ଼େ ରନ୍ଧାରନ୍ଧି କରିଦେଇଥିଲା। ପଖାଲ୍ ଖାଇନୁ ଆଇଜ୍। ଖରାଦିନ ଲାଗି ପଖାଲ୍ ନ ଭଲ୍ ଲାଗୁଛେ, ନାଇଁ କି? ଆଉ ଠିକ୍ ଅଛେ, ଭିଡ଼ିଓକେ ଆମେ ଏଇଠି ରଖୁଛୁଁ। ଭିଡ଼ିଓ ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ ବି କରିଦେବେ। ପୁଣି ଦେଖା ହବ ନେକ୍ସଟ ଭିଡ଼ିଓରେ। ବାଏ ବାଏ, ଜୟ ଜଗନ୍ନାଥ, ଜୟ ମା ସମଲେଇ। ବାଏ ବାଏ କରିଦିଅ ବାବୁ, ବାଏ ବାଏ କରିଦିଅ, ବାଏ ବାଏ କରିଦିଅ। ପରେ ଦିଅ ଟିକେ। Bye bye. Bye bye. Bye bye.